ଦୁକାନ ମାନକେ ଠାନେ ଠାନେ ସିଙ୍ଗଡ଼ା ବରା ବସେଇଥିସନ୍। ହେଲେ ଚକା ପିଠା ତ ଆମର୍ ପଶ୍ଚିମ ଓଡ଼ିଶାନେ ଏକା ମିଲସି। ସିଙ୍ଗଡ଼ା ବରା ଯେନ୍ତା ସବୁ ଜାଗାନେ ମିଲସି, ଚକା ପିଠା ବି ହେନ୍ତି ସବୁ ଜାଗାନେ ମିଲବା କଥା। ସିଙ୍ଗଡ଼ା ବରା ବି ଚକା ପିଠାକେ ନାଇଁ ପାରେ। ତାର୍ ସଙ୍ଗେ ଟମାଟୋ ଚଟନି ଆର୍ ଚନା ତରକାରୀ ଟିକେ ହେଲେ ତ ଏତ୍କି ସ୍ୱାଦ ଲାଗ୍ସି ଯେ ଆର୍ ନାଇଁ କହନା। ତ ଇ ଚକା ପିଠା ବନାବାର୍ ଲାଗି ମୁଇଁ ଚାର୍ ଭାଗ ଚଉଲ୍ ନେ ଗୋଟେ ଭାଗ ବିରିକେ ବତରେଇ ନେଇଥିଲି। ଆର୍ 4-5 ଘଣ୍ଟା ବତରି ସାରଲା ପରେ ଇତାକେ ଗ୍ରାଇଣ୍ଡିଙ୍ଗ କରିନେଲି ଆର୍ ପୁରା ଫାଇନ୍ ପେଷ୍ଟ କରିନେଲି। ପଛେ ଇଥିନେ ନୁନ୍ ଆର୍ ଟିକେ ବେକିଂ ସୋଡ଼ା ଦେଇକରି ଭଲସେ ଗୋଲେଇ ନେଲି। ଗ୍ୟାସ୍ ନେ ଗୋଟେ ପ୍ୟାନ୍ ଗରମ କଲି, 2 ଚାମଚ ପୁରା ତେଲ୍ ଦେଲି, ଜିରା ଟିକେ ଦେଇକରି ଫୁଟେଇ ନେଲି। ପଛେ ଇଥିନେ ମୁଗଫୁଲି ମଞ୍ଜି କେତେଟା ଦେଇକରି ପିଆଜକେ ଛୋଟ ଛୋଟ କରି କାଟି କରି ଭଲସେ ଭାଜି ନେଲି। ହଳଦୀ ପାଉଡର, ଜିରା ପାଉଡର, ଗରମ ମସଲା ପାଉଡର, ପାଉଡର ସଙ୍ଗେ ପାଏନ୍ ଟିକେ ଦେଇକରି ଭଲସେ ମସଲାକେ ଭାଜି ନେଲି ଆର୍ ସିଝଲା ଆଲୁ ପାଞ୍ଚ ଛଅଟାକେ ପକେଇ କରି ତାକେ କଷି ନେଲି। ଆଲୁ ମସଲା ଟିକେ ଥଣ୍ଡା ହେଇ ସାରଲା ପରେ ଗୋଲ ଗୋଲ କରି ଆଲୁ ଚପ୍ ପରା ବନେଇ ନେଲି। ବାଟଲା ବିରି ଚଉଲ୍ ବ୍ୟାଟର ନେ ବୁଡ଼େଇ କରି ଗରମ ତେଲ୍ ନେ ପକାଲି। ଟିକେ ଉଲ୍ଟେ ଉଲ୍ଟେ ତାକେ ଭାଜି ନେଲି। ଟିକେ ଇଟା ସିଝି ଆଇଲା ପରେ ତେଲ୍ ନୁନ୍ ବାହାର କରିନେଲି। ତାର୍ ପଛେ ଗୋଟେ ପ୍ଲେଟ୍ ନେ ରଖିକରି ତାକେ ଚେପି ନେଲି ଗୋଟେ ଗିନା ନେ। ପଛେ ସାଇଡ୍ ସାଇଡ୍ ନେ ଯେତ୍କି ଆଲୁ ବାହାରିଥିଲା, ସେଥିନେ ବି ବ୍ୟାଟର ଟିକେ ଟିକେ ଘଷି ଦେଲି। ଆର୍ ଥରେ ଇତାକେ ଗରମ ତେଲ୍ ନେ ପକେଇ କରି ସୁନେଲି କଲର୍ ହେବା ପତେ ଭାଜି ନେଲି। ଆମର୍ ଇଆଡ଼େ ଆଜି ସକାଲୁନ୍ ଖୁବ୍ ପାଏନ୍ ମାରୁଛେ। ବର୍ଷା ପାଗକେ ଦେଖିକରି ଏଜ୍ ମୋର୍ ଘରେ ଇ ଚକା ପିଠା ବନିଛେ।